ନମସ୍କାର। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆର୍ ଆପଣମାନେ ବି ଭଲ୍ ଥିବେ। ଆର୍ ଖୁବ୍ ଦିନ ପରେ ମୁଇଁ ବ୍ଲଗ୍ ବନଉଛେଁ। ଏବେ ମୁଇଁ ଅଫିସ୍ ନୁ ଆଇଲି ହେଁ, 12:30 ହେଇଛେ। ଅଧା କାମ ସରଲା, ଆରୁ ମୋର୍ କାମ ଅଛେ କିନି ଫିଲ୍ଡ, ସେଥିରେ ଭାଗି ଗଲି। ତାପରେ ଏଇନେ ମୁଇଁ ବଢ଼ିଛେଁ, ପିଆଜ ଆରୁ ଟା କାଟୁଛେଁ, କାଟଲି ନା ବଲନ। ତାପରେ ଏଟା ବଡ଼ି, ଘରେ ବନାଲା ବଡ଼ି ରାନ୍ଧି ଦେବୁଁ। ଆରୁ ଆମେ ସେ ମା ଦେଖି ଯିମୁ, ବଜା ବାଜୁଛେ ନା ହିଆଡ଼େ। ଶୁଣି ହଉଛେ? ଦେଖିଛ ନା, ଭଲ୍ ଲାଗ୍ସି। ଦେଖେଇ ନେବି ଆପଣମାନକେ ବି ଭଲ୍ ଲାଗ୍ବା। ଦେଖ, ଏତ୍କି ଦିନ ପାନି ମାରୁଥିଲା, ମାରୁଥିଲା, ଆର୍ ଏବେ ଟିକେ ପୁରା ଉଡ଼େଇ କରିଛେ ବଲନ। ସେଟା ମାଙ୍କର ସତ୍ କି କାଣା ଯେ, ସେଟା ଅଲଗା ପ୍ରକାର କଥା ବଲନ। ଖୁସି ଲାଗ୍ସି ଦେଖବାର୍ ଲାଗି। ବଡ଼ି ଟିକେ ରାନ୍ଧି ଦେସି, ଆରୁ ଦେଖି ଯିମୁ। रोते हैं। ମା ଏଟା ଡାଲି ରାନ୍ଧିଛେ, ଆର୍ ଏଟା କଡି, ଆର୍ ଏଟା କାଣା ରାନ୍ଧିଛେ ଯେ ପୁଡ଼େଇ ଦେଇଛେ ବଲନ। ଆର୍ ଆମ୍ମା ଦେଖି ଗଲା ନା। ତ ଏବେ ଆମେ ଆଇଲୁ, ତାର ବାପା କହିଲେ କି ବଡ଼ି ଟିକେ ରାନ୍ଧି ଦିଅ ବୋଲି କରି, ତ ନାଇଁ ରାନ୍ଧିଦେଲେ ବି ଗେର୍ ଗେର୍ କରବେ, ଖାଲି ଦେବତା ନୁଆ ଦେଖି ଯାଉଛ ବୋଲି କରି। ତ ହେତିର୍ ରାନ୍ଧି ଦେସି ଆର୍ ଦେଖି ଯିବି। ମୁଇଁ ମଙ୍ଗଳବାର ଦିନ ନେଇକେନୁ ପୂଜା ଦେଖି ଯିମି କରି କରି ଅଫିସ୍ ନୁ ଭାଗି ଆଇସି ବଲ ତ। ଅଧା କାମ ସରେଇ ଦେସି ଆର୍ 11, 12 ବଜା କି 12:30 ଆଡ଼କେ ଭାଗି ଆଇସି ନା। ତାପରେ 2-3 ବି ବାସି ବଲନ, ଖାଇ କରି ଆର୍ ଥରେ ଦେଖି ଯାଏସୁଁ। ବଜା ବାଜେ ତ ଖୁବ୍ ଲୋକେ ଦେବତା ଆଇସି। ବଜାକେ ଦେବେ ଦେବତା ଦୁବତି ମାନେ ଖଣେ ଖଣେ ଲାଗିଛେ କି ନାଇଁ ବଲେ ସବୁ ଲୋକ୍ ଆଇସି ନା। ଆର୍ ଖୁବ୍ ଲୋକ୍ ଭଲ୍ ହଉଛନ୍, ଖୁବ୍ ଖୁବ୍ ଦୂରନୁ ଆଉଛନ୍ ଲୋକମାନେ। ଦେଖ ଭିଉ। ଇ ପଟି ମାନେ କିଣଲା କିନି ଆଜି, ତ ଇଟା ମାନେ ବିଛେଇଛନ୍ ଆର୍ ଇଟା ମାନେ ଭୁରକୁଟି ମାନେ କରୁଛନ୍। होए, हम ऐसे ही भुरकुटी करते रहते हैं। ମୋର୍ ବଡ଼ି ହେଇଗଲା ତରକାରୀ। ଢାକି ଢୁକା ଦଉଁ। ଚାଲ ଯିମା ବୁଲି ମା ଦେଖି। ଆମେ ତ ଡେରି ନେ ଗଲୁ କିନି, ତ ଇ ଲୋକକେ କାଣା ହେଇଥିଲା ଯେଟା ଆଇଥିଲା, କେନୁ କାଣା ଯେ ମୁଇଁ ତ ନାଇଁ ଜାନେ ବୋଲେ, ତାକେ ନେଇକନ ଏଟା ସେ କାଣା କାଣା ମାନେ କରି ଦଉଛନ୍, ସାରି ଦଉଛନ୍, ପିସି ଦଉଛନ୍, ଆର୍ ପେଟ୍ ନେ କାଣା ହେଇଥିଲା ଯେ ସେ ଡିସ୍କେ କାଢ଼ି ଦେଇ କରି ବୋଲେ ଉଠେଇ ଦେଇ କରି ତାକେ ସେ କାଣା କାଣା ମାନେ କରି ଦଉଛନ୍। ଏଟା ମାନେ ବଜାବାଲା ମାନେ ସବୁ ଦିନ ଆଏସନ୍ ବୋଲେ, ସବୁ ମଙ୍ଗଳବାର ଦିନ ଆଏସନ୍ ବଲ ତ। ଆର୍ କେତେ ଲୋକ୍ ଦେଖ, ବର୍ଷା ହଉଛେ ବି, ଆର୍ କେତେ ଲୋକ୍, ଆର୍ ସେ ମା'ଙ୍କର କରିସ୍ମା ଆସେ କି କାଣା ସେ ଦେଖ, ଏତେ ପାନି ମାରସି, ଆର୍ ସେ ମଙ୍ଗଳବାର ଦିନ ବଲବା କେ ନେଇ କେନୁ ସେ ଠିକ୍ 11 ବଜାନୁ ଛାଡ଼ିଦେଲା ଯେ ପୁରା 5 ବଜା ପତେ, ଆର୍ ପଛେ ପାନି ମାରଲା ବଲନୁ। ତ ଇଟା ମା ଭଗବାନଙ୍କର ସତ୍ ବୋଲିକରି ନାଇଁ ଭାବବ କେଁ? ତ 8 ଦିନ ପାନି ମାରୁଛେ, ସେ ମଙ୍ଗଳବାର ଦିନ ଏଖା ଟିକେ ସିସମେଇ ଦଉଛେ। ତ ଇ ପାନି ମାରୁଛେ ବି ଆର୍ କେତେ କେତେ ଦୂରନୁ ଆର୍ କେତେ କେତେ ଲୋକ୍ ଆଇଛନ୍ ଦେଖ ଇଟା। ଆର୍ ସେ ମା'କେ ଇଟା ଲୋକ୍ କିଏ ଫୁଲ୍ ମାଲ୍ ଆନି ଦଉଛନ୍, କିଏ ମାନସିକ୍ ପୂରନ୍ ହେଲେ ଶାଢ଼ୀ, ସିଙ୍ଗାର ସବୁ ଆନି ଦଉଛନ୍ ବଲ ତ। ତ ଇଟା ଇ ଲୋକ୍ କାଣା କାଣା ମାନେ କରି ଦଉଛନ୍। ଆମେ ତ ପଛେ ଗଲୁଁ କି ନାଇଁ, 12:30 କି 1 ବଜା ଆଡ଼କେ ଗଲୁଁ। ତ ଅଧା ଲୋକ୍ ମାନେ ଦେଖେଇ ବି ହେଇ ସାରିଥିଲେ ନା। ଆରୁ ସେ ଲୋକ୍ ମାନକେ ନାଇଁ କେନୁ ଏତ୍କି ପାଲି ଆଇବୁ, ସେତ୍କି ପାଲି ଆଇବୁ ବୋଲିକରି କହେଲେ ବି ସେ ଲୋକ୍ ମାନେ ଆସୁଥିସନ୍ କିନି ଦର୍ଶନ୍ ଲାଗି, ଆରୁ ହେତି ଲେଖା ଭିଡ଼୍ ହେସି, ଆରୁ ସତ୍ ହେଲା ଲୋକ୍ ତ ଆଏବେ ନା ବଲନୁ। ତ ଇଟା ମା ସେ ଇଟା କରିଦେଲେ, ତାପରେ ତାର୍ ବାପା ଆଏଲା, ଆମେ ଆଇଲୁ ବଲନୁ, ତାପରେ ଖାଇକରି ଆର୍ ଥରେ ଗଲୁ। ତ ଏନ୍ତି ଭିଡ଼ିଓ ଦେଖବାର୍ ଲାଗି ଯଦି ସବକର୍ ଇଚ୍ଛା ଅଛେ ବୋଲେ ସେ ମୋର୍ ଭିଡ଼ିଓ କେନେ କେନୁ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଆରୁ ସବୁବେଲେ ଏନ୍ତି ଏନ୍ତି ଭିଡ଼ିଓ ମାନେ ଦେଖବେ, ଭଲ୍ ଲାଗ୍ସି ମା'ଙ୍କର୍ ଭିଡ଼ିଓ ମାନେ ଦେଖବାର୍ ଲାଗି ବଲନୁ। ଆର୍ ନିଜେ ପ୍ରତ୍ୟକ୍ଷ ଦେଖଲେ ତ ଆର୍ ଖୁବ୍ ଭଲ୍ ଲାଗ୍ସି। ଆରୁ ଯଦି କହେବେ ବୋଲେ ଆଡ୍ରେସ୍ ବି ଦେଇଦେବି, କିଏ ଯଦି କାର୍ ଅସୁବିଧା ଅଛେ ବୋଲେ ଭେଟି ଆଇବେ ବୋଲେ ମା'ଙ୍କର୍ ଦର୍ଶନ୍ କରି ଆଇବେ ବୋଲିକରି କହେଲେ। ଆର୍ ଇ ଲେଡ଼ିସ୍ ଗୁଟେ ନେଇ କେନୁ କାଏଁ ଦେବୀ ସେ ଚଢ଼ୁଛେ କି କାଏଁଟା ସେ ଚଢ଼ୁଛେ ବୋଲିକରି ଏଟା ମା ନେ କାନିଥନ୍ ବଲନୁ, କେନର୍ ଚରନି ସେ ବଠେଇ ସେ ଘରଟା ସେ କାଏଁଟା ସେ ବୋଲିକରି ମା ନେ ଇଟା ବକ୍ତିବା କି କାଣା ବୋଲିକରି ଏଟା ଆନିଥିଲେ ଯେ ଖାଲି ନେଇ ସେ କେନୁ ଆଁଖ୍ ଲୁମି ଦି କରି ନେଇ କେନୁ ହଲୁଥାଏ ଆର୍ ନାଚୁଥିଲା ଆର୍ କିଛି ନେଇ। ବାପା ମା ଭଲ୍ କରି ଭର୍ତ୍ତି। 40 ହେଇଛେ, 40 ହେଇଛେ, କେସ୍ ହେଇଛେ। ତାର ନାଁ କହ। ବଜିରେ ଠିଆ ଉଠି।